ଯାଉଛେ। ଆଇ? ଉହୁଲା। ଉହୁଲାମି? ଦେଖନ୍ତେ ମୋର ଗୁରସ ଭାର, ଗୁପର ଗୁମାନି କରନି ମୋର ରେ, ମୋର ନା ଚନ୍ଦ୍ର ବୀର। ଇ ଗୁପର ଗୁମାନି କରନି ମୋର ରେ, ମୋର ନା ଚନ୍ଦ୍ର ବୀର। ନାଗ ମାମୁଁ। ଏ ଭାଞ୍ଜି। ମୁଇଁ ତ ଏନ୍ରା ମାଇକିନା ରେ, ମତେ ଭାଞ୍ଜି କେନ୍ତା ବୋଲସୁ? ଏନ୍ରା ମାଇକିନା ବୋଲଛ? ହଁ। ଏନ୍ରା ମାଇକିନା କାଁ ବୋଲେ, ମେ ଭାଞ୍ଜି ନି ବୋଲେ, ମାମୁଁ ବୋଲେ। ନାଇଁ, ନାଇଁ, ନାଇଁ। ତତେ ତ ବାଣୀ ମାମୁଁ ବୋଲସି। ହଁ। ରାଧା ବି ମାମୁଁ ବୋଲସି। ହଁ। ଯଦି ରାଧା ମାମୁଁ ବୋଲା, ମୁଇଁ ମୌଲା ଶ୍ୱଶୁର ନାଇଁ ବୋଲେ କେଁ ହେବୋ? ମୌଲା ଶ୍ୱଶୁର କେନ୍ତାର ବୋଲସି? ଏ ସତ୍ୟ ମନୁ ରୁଷି ଥିଲି ରେ, ତ୍ରେତା ଯୁଗେ ହନୁ ବୋଲାଇ। ସତ୍ୟ ମନୁ ରୁଷି ଥିଲି ମୁଇଁ, ତ୍ରେତା ଯୁଗେ ହନୁ ବୋଲାଇ। ଏ ମା ଜଟିଲା ମୋର ବହେନ ଗୁଟିଲା, ମା ଜଟିଲା ମୋର ବହେନ ଗୁଟିଲା, ଚନ୍ଦ୍ରସେନା ନାମ ମୋର ରେ ରୁହା ବସା ଯୁକ୍ତର। ଗାଏ ଦାମୁର ଚରାବାର କବାର ରେ ରୁହା ବସା ଯୁକ୍ତର। ସାଉତେ, ଦୁଃଖର କଥାଟେ ହୋ। କାଁ ଦୁଃଖ ପଡୁଛେ? କାଁ ଦୁଃଖ ପଡୁଛେ ବୋଲଛୁ? କାଁ ଦୁଃଖ ପଡୁଛେ? ଗୁଟେ କଥାରେ ବାବୁ, ହେ ନୀଳ ସେନି ଶାପ ପାଇ ରେ ନପୁଂସକ ହେଇଗଲି ମୁଇଁ। କାଁ ହେଲା, କାଁ ହେଲା? ନୀଳ ସେନି ଶାପ ପାଇ ରେ ନପୁଂସକ ହେଇଗଲି ମୁଇଁ। ଜୁହାର ମା ତତେ। କାଁ ହେଲା ଯେ? ରୋଜା ରଖିଥିବୁ ମତେ। ନାଇଁ, ନାଇଁ, ତତେ କାଁ ଅସୁବିଧା ହେଲା? ନାଇଁ, ଟିକେ ଯାକ, କେରେ ହୋ। ହେନ୍ତା ନାଇଁ ରେ ବାବୁ। ଅତି ବଡ଼ି ଜଗନ୍ନାଥ ଦାସ ଓଡ଼ିଆ ଭାଗବତରେ ପଦ ଲେଖି ଦେଇଛନ୍। କାଣା ଲେଖିଛନ୍ ଜାନିଛୁ? ମାତା ପିତାଙ୍କ ଯୁକ୍ତ କାଳେ ଗୋବିନ୍ଦ, ବିହି ଜାଳିଛି କପାଳେ ଗୋବିନ୍ଦ। କେ ତାହା ଅନ୍ୟଥା କରିବ ମନରେ, ବ୍ରହ୍ମା ଶଙ୍କର ବାସୁଦେବ ହରି ବୋଲ। ମାତା ପିତାଙ୍କ ଯୁକ୍ତ ସମୟରେ ବିଧାତା ଯେନ୍ଟା ଭାଲ ପଟରେ ଲେଖି ଦେଇଛନ୍, ହେଟା ଆନ୍ କରବା ଲାଗି କିଏ ଅଛେ କାଁ ରେ ବାବୁ? ହେଥିର୍ ଲାଗି ମୁଇଁ ଆଘେ ନାଇଁ କି ପଛେ ନାଇଁ, ଥଲେ ନାଇଁ କି କୁଲେ ନାଇଁ, ମୁଇଁ ମାଝି ନାଇଁ କି ଏର୍ରା ନାଇଁ। ମାଝି ନାଇଁ କି ଏର୍ରା ନାଇଁ। ମୋର ଖାତା ନାଇଁ କି ଡଟ ନାଇଁ। ହେ ଭଗବାନ। କୁଛୁ କୁଛୁ ନାଇଁ ନବ। କୁଛୁ ନାଇଁ, ଖାତା ନାଇଁ। କେ ନୀଳ ସେନି ଶାପ ପାଇରେ ନପୁଂସକ ହେଇଗଲି। ନୀଳ ସେନି ଶାପ ପାଇରେ ନପୁଂସକ ହେଇଗଲି। ଫଲସା ଫୁଲେ କାନନ କହର, ଫଲସା ଫୁଲେ କାନନ କହର, ଆସି ଯାଇ ଅଥା ଚିଠାରେ ରସି କର ବିଚାର। ଫୁଲରୁ ଯେ କଲା ଭମରରେ ରସି କର ବିଚାର। ଫୁଲରୁ ଯେ କଲା ଭମରରେ ରସି କର ବିଚାର। ନାଇଁ, ନାଇଁ, ଅଗଷ୍ଟରୁ ଚନ୍ଦ୍ରସେନା ଅଇଲା। ରାଧା ରାଧା ବୋଲି ସେ ଡାକିଲା। ଜଳା ମୁହାଁ ବାଟେ ଦେଲା ଅନାଇ। ଆର୍ ନଣନ୍ଦ ଭାଉଜ ଏକାନ୍ତ ହୋଇ ଯେ ମଧ୍ୟରେ ଏକ ପୁରୁଷ। ଆରେ ମଧ୍ୟରେ ଏକ ପୁରୁଷ। ବାବୁ ସାରି ଦେଲା ରେ ଶ୍ୱଶୁରଟା। ସାଉତେ, ହେଟା ତ ହେଲା ଆମର ବାଣୀ, ହେଟା ହେଲା ରାଧା। ହେ ମଝାନେ ଗୁଟେ ହେଟା କିଏ? ନାଇଁ, ନାଇଁ, ଦେଖି ଚନ୍ଦ୍ରସେନା ବୁଦ୍ଧି କଲା ବଣା, ଚନ୍ଦ୍ରସେନା, ଚନ୍ଦ୍ରସେନା ଯେ। ବୋଲେ ରାଧା ମୋର ଗଲା ନାଶ ଚନ୍ଦ୍ରସେନା ଯେ। ନାଇଁ, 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 ନାଇଁ। ଇନା ଗୁଟେ ଚକ୍କର ଚଲାଲେନ ମୋର୍ ଘରେ। ଚକ୍କର ଚଲାଲେନ, ଗୁଟେ ଚକ୍କର ଚଲେଇଛନ୍। ଛାଡ଼େ ନାଇଁ। କେଞ୍ଚି ଦେମି ବେଟାକେ, ଆଇଛୁ। ଆନୁ ବୋ, ଏ କାହୁଁ ଲମ୍ପଟ ପୁରୁଷ ଅଇଲା, ଭଉଣୀକୁ ମୋର ବିନାଶ କଲା। ନିର୍ଭୟ ଚିତ୍ତରେ ଅଛଇ ଶୋଇ, ଏତେ ବୋଲି କେନ୍ଦୁ ବାଡ଼ି ଉଞ୍ଚାଇ ଏ ବୁଆ କବାଟ ଫେଡ଼ି ବସିଲା। ଏ ବୁଆ ଗୋ। ଦେଖ ହୋ ଆଜ୍ଞା ମାନେ, ମୋର୍ ଘର୍ ତ ଭଙ୍ଗା କରି ଦେଇଛେ ରେ ବୁଆ। ଶୁନ୍ ତ ବୋ, ତିନଟା ଇଟା ହିଟେଇ ଦେଇଛେ, ଶଲା ସିନ୍ଧିପୁର ଚୋର୍ ସିନ୍ଧି ପୁଡ଼ିଛେ। ଏକ ପ୍ରହାରକେ ତିନିଙ୍କର ପ୍ରାଣ, ଭାଇ ଧନ। ଏକ ପ୍ରହାରକେ ତିନିଙ୍କର ପ୍ରାଣ ଆଜି ନିଶ୍ଚୟ ଘେନିବି ବଇଲା ମୋର୍ ଭାଇ ଧନ। ଆଜି ନିଶ୍ଚୟ ଘେନିବି ବଇଲା ମୋର୍ ଭାଇ ଧନ। ହଏ ହୋ। ମାମୁଁ। ଆହୋ ମାମୁଁ। ଏ, କେନ୍ ଶଲା ରେ? କେନ୍ ଶଲା ମାମୁଁ ବଏଲା ଏଇଟା? ଏ! କିଏ ତୁରେ ନରାଧମ ପାପିଷ୍ଠ ପାମର, କିଏ ତୁରେ ନରାଧମ ପାପିଷ୍ଠ ପାମର, ଜାଣି ଜାଣି ପଶିଅଛୁ ମୋହର ମନ୍ଦିର, ପ୍ରାଣ ଥିଲେ ଆସ ରେ, ପ୍ରାଣ ଥିଲେ ଆସ ରେ, ଫେରି ଯା, ଫେରି ଯା ନିଜ ବାସରେ। ମହାମନ୍ତ୍ରୀ, ଅତି ଶୀଘ୍ର ପାଣି ଗଣେ ଆଣ, ଝାଡ଼ା ଯିବି। ୟେସ୍। ମୁଇଁ ତ ସରିଆ ଝାଡ଼ା ଯିମି ବୋଇଲା ବେଲକେ ତମେ ଫେର୍ ଝାଡ଼ା ଯିମି। ଇ କେନକେ ଝାଡ଼ା ଯାତୁ ରେ? ଡରି ମରସି। ନିନି, ଏ ବହେନ, କୁଟିଲା, ଏ ବହେନ। ତମ ନିନି ନା ସେଟା ହଉଛେ। କଣ ହଉଛେ? ପେଟ ହଉଛେ। ନାଇଁ ହେତା। ତୋର କାଁ ବୁଆର ଗଲା ହେଲା କି? ଏ ବହେନ ସୁରୁ ନନି। ନିନି। ଏ ବହେନ କୁଟିଲା। ଇମା ମାମୁଁ ଗା, ମା କିଏ ଗୋ ଆସିଛେ? ଆର୍ କିଏ ଆବା, ତୋର ବାବା। ମା। ଠିକ୍ କହିଲୁ। ତୋର ବାବା ଆଇଛେ। ମୋର୍ ବାବା କେନ୍ ରାସ୍ତା କେ? ଏ ବହେନ, ମୁଇଁ ତୋର ଦଦା ଆସଲି ନ ଗା। ଇମା, ମୋର୍ ଦଦା ଆସିଛନ୍? ଇମା, କାଲକା ତ ଆସମୁ ବୋଲେ ଆଜ୍ କେନ୍ ଆସଲେ ଗୋ? କାଲି ତ ପୂର୍ବ ଦିଗେ ଶନି ଥିଲା, କେନ୍ତା କରି ଆଜ ଦିନେ ଚାପି ଦିଏ। ହେନ୍ତା କେ? ହଏ, ହଏ। ଜାଗୋ ଦାଦା। ଓ, ଅହି ସୁଲକ୍ଷଣୀ ହ ନନୀ। ମରବାର ତକ୍ ବଞ୍ଚିଥା। ଏ ନନୀ, ଆ ତରେ ମା କଥା ପଦେ କହେମି। ମା ବୋଇଲି ଯେ କାଁଟା ହେଲା? ହଁ, ଏ ପୁତା, ଏ ପୁତା। ବେଟି ମା ପୁତା ତତେ ଅସ୍କଟ ଲାଗ୍ସି? ହେଟା କାଁ ଝିଆରୀ ମାନକୁ, ଭାଞ୍ଜି ମାନକୁ କହେସନ୍? ଇଟା ତ ବହେନ ମାନକୁ, ନାତେନ ମାନକୁ, ଶାଲୀ ମାନକୁ କହେସନ୍ ନା ବୋ। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ ହ। ବଡ଼ ଭାଇ ଯେନ୍ଟା ବାପା ସମାନ, ମୁଇଁ ତୋର ବଡ଼ ଭାଇ, ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ ବୋଇଲେ ମୁଇଁ ତୋର ବାପା ସମାନ ନି? ହଁ। ବେଡ଼ି ବାପା ନି ଥିଲା ବେଲକେ ବାପା ବୋଲବୁ। ଲାଜୁଛି, ଦାଦା ନି ବୋଲୁ। ଏ ନନୀ, ଆତା କହେମି, ଆତା ବେଟା। ଏ ନନୀ, ଇଟା କାହିଁର ପାହା ମାନେ ପଡ଼ିଛେ ବହେନ? ଇଟା ତୋରଟା। ହଉ, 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 ଟିକେ ଠିକ୍ ଅଛେ। ଇ ପାହା ଇଟା ତୋରଟା। ଇଟା କାରଟା? ଇ ବଂଟା ଗୁଡ଼ିଆ। ଆଚ୍ଛା, ଦୁହି ଲୋକଟା ତ ହେଟା ଗଲା। ହରେ ନନୀ, ଇ ଛିପଲି ପାହା କେନ୍ କନିଆଟା ରେ? ଛିପଲି ପାହା କେନ୍ ଶଲାଟା? ଇଟା ତ, ଇଟା ଜେନ୍ଟସ ଛିପଲି। ଲେଡିଜଟା ତୋରଟା ଘିନି ଦେଖିଲି। ଆରେ ସତ୍ କରି ମତେ କହ ରେ ବହେନ, ଆମର୍ ଘରକେ କେ ଆସିଛେ କାଁ? ଘରକେ କେ ଆସିଛେ? ସତ୍ କରି ମତେ କହ ରେ ବହେନ। କିହେ ନାଇଁ ଆସି। ଡରୁଛୁ। ଆମର ଘରକେ କେ ଆସିଛେ କାଁ, ଘରକେ କେ ଆସିଛେ, ସତ୍ କରି ମତେ କହ ରେ ବହେନ୍। ମୁଇଁ ନାଇଁ ଜାନି, ମୁଇଁ ନାଇଁ ଜାନି, ତୁଇ ଜାନିଛୁ ରେ, ମୁଇଁ ନାଇଁ ଜାନି, ତୁଇ ଜାନିଛୁ ଗା, ମୁଇଁ ନାଇଁ ଜାନି। ନନୀ, ମୋର୍ ଘର୍ ତ ଏରା, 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 ଏରା ଗନ୍ଧୁଛେ, ସତ୍ କରି ମତେ କହ ରେ ବହେନ୍। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ଗା ଆଉ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ରେ ବହେନ୍। ମୁଇଁ ହଉଛେଁ ତୋର୍ ବରଖା ଦଦା, ତୁଇ ହଉଛୁ ମୋର୍ ବହେନ୍। ଜାନଲୁ କି ନି, ମୋର୍ ପିଠିର୍ ବହେନ୍ ଭାଇ। ଏ, ତମର୍ ପିଠିଟା? ସଟ୍ ଯାଇଛେ ମୋର୍ ପିଠିରେ। ଯାହା କହେବୁ ମତେ ସତ୍ କହେବୁ। ଜାନଲୁ? ନାଇଁ କରବୁ ଠକାନରା, କରିଦେଲେ ଦେମି ସାରା, କହିଦେଲେ ଦେମି ସାରା। ନାଇଁ କରବୁ ଠକାନରା, ଠକଲେ ତୋତେ କରମି ସାରା, ଠକଲେ ତୋତେ କରମି ସାରା। ଉପର ତଲିକା ଦୋ, ଉପର ପାନ୍ଟା ତଲିକା ଦୋ, ଉପର ପାନ୍ଟା ତଲିକା ଦୋ। ନନୀ ରେ, ଉପର ପାନ୍ଟା ତଲିକା ଦୋ। ଏ ବହେନ୍ ପଟା ମରା ହେଇଛେ ରେ, ପଟା ମରା ହେଇଛେ, ସତ୍ କରି ମତେ କହ ରେ ଆଉ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ରେ ବହେନ୍। ନିନି, ଏ ବହେନ୍, ତୋର୍ ଭାବି କାହାଁ ଗେଲା ରେ? ମୋର୍ ଭାବି ତ ମେଲା କରିକି ଶୋଇଛନ୍। କାଣା ମେଲା କରିଛେ? ଓ, ଶନି ମେଲା। ଇ ମଙ୍ଗଳବାର ଦିନ ବି ଶନି ମେଲା କରୁଛ ପୁତା? ଦେଖ ତ ହୋ, ଯେ ଘରେ ଛେ ତ? अरे घर में है तो बुलाओ तेरे भाभी को मेरे पास। यस। ବୋଲା, ବୋଲା। ଆନି ଦେଇଛେ। ପଛେ ଦେମି ଚଟକନ ବରା। ହେ ବହୁ, ବହୁ ଲୋ। ଏ, ମୋର୍ ଦାଦା ଆସିଲେନ, କେନ୍ତା କର୍ମା ଗା? କାଁ ବଏଲ? ମୋର୍ ଦାଦା ଆସିଲେନ, କେନ୍ତା କର୍ମା ବୋଲୁଛେଁ। ବୋଇଲେ, ସକାଲ ସକାଲ ଧର ମୁଇଁ କାହିଁ ଆସବେ? ଇହାଦେ ସେମାନେ ଖାଇ ପିଇ କରି ତାଙ୍କର ଗାଧା ମୁଢ଼ି ଲେବାର ଅଛେ ଆରୁ। ଦେଖୁଛ କି ନାଇଁ, ଘର ପୁରେଇ ଦେ, ଛର ଚିନ୍ତା ନାଇଁ କି ଅର୍ଥ ନାଇଁ, ମୁଇଁ ଯେ କେତେ ବେଲୁ ଆସିକରି ମୁଇଁ କେଡ଼େ ଘାଟ ଟିଙ୍ଗାଲି ହେଇ ସାଇଲି ନ। ହଁ ତ, ମୋର୍ ଦାଦା ଡାକି ଡାକି ମରେନ, କେନ୍ତା କର୍ମା ବୋଲୁଛେଁ। ହଁ, ତୁମେ ଫିରି ଯାଅ। ମୋର୍ ଚିନ୍ତା କାଜେ କରୁଛ, ମୁଇଁ ପୁରା ମାୟାଧର ଗୋ। ଭାସି ଗନୁ, ମାୟାଧର ବୋଲେ ହେବା କେ, କେନ୍ତା କରମୁ ଇହାଦେ କହ ତ? ଆମର୍ ନିନି ଦାଦା ପଲେଇ ଆସିଲେନ ଯେନ୍ତା। ହେ ରାଧା! ମୁଇଁ କେନ୍ତା କହୁଛେଁ କି ନାଇଁ ଆସ ବଏଲେ ବୁଝୁଛ? ନା ନନୀ, ଆର୍ କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। ପଲା, ପଲା, କେନ୍ ବାଟେ ଯିବ ସୁନା କହ ଗୋ। ଯା ରେ ବେଟା, କେନ୍ ବାଟେ ଯିବୁ ଯା। କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ମାୟାଧର ବୋଲେ ହେବା କାଁ? ଏ ବା, ତୋର ମାଜା ଡାହି ଧରି ଦେ, ଧରି ଦେ। ମାମୁ, ମାମୁ। କିଏ ରେ? ଏ ବା ମାମୁ, ମୁଇଁ ତୁମର ଭଞ୍ଜା ହୋ। ଟିକେ, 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 ଆମ ତାକୁ ମାନେ ଜାନିଛ କି ନାଇଁ? ଦେବତା। ଆଜି ତୁମ ନାମ ମାୟାଧର। ଆରେ ବେପାରେ ମାୟା କର। ଏ ପିଲା, ପିଲା। କିଏ? ମୁଇଁ ହେଉଛେଁ ତ୍ରେତୟା ଯୁଗର କପି। କପି ମାନେ ହନୁମାନ। ହନୁମାନ। ଜୟ ମା ହନୁମାନ। ତୋର ମାୟା ବଢ଼ଲ କାକେର କଲା କଷି ସୁତି କିଛି ନି ରଖେ। ହେ ବୁନ୍ଧୁଟି ଆନମି। ପରଛା କୁଡୁମ କୁଡୁମ କରବା। ପରଛା। ଜେର ତ, ମୁଇଁ କହୁଛେଁ କି ନାଇଁ, ଇହାଦେ ଆସୁଥିବେ ନ। ହଁ। ଆମର୍ ନିନି ଦାଦା, ଆର୍ ତମେ ନାଇଁ ଆସ, ନାଇଁ ଆସ ବୋଇଲେ ମାନଲ ନାଇଁ, କେନ୍ତା ସବୁ ଏଟା ସଂସାର ଫସେଇ ଦେଲ। ସବୁ ହେ ବେଟା। ଜାଣିଛ କି ନାଇଁ? ଆର୍ ତୁମ ନାମ ମାୟାଧର। ଆରେ ବେବାରେ ମାୟା କର। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ଏ ବା ମାମୁ, ମୁଇଁ ତୁମର ଭଞ୍ଜା ଆଇଛେ, ତମେ ନାଇଁ ଥାଇ ଯେ ମୁଇଁ ପଲେଇ ଆସଲି ମାମୁ। ଘର ଜୁଗବାର ଲାଗି ଆଇଛେ ମାମୁ। ଭଞ୍ଜା? ହଁ ମାମୁ। ହେ ଭଗବାନ। ମାମୁ। ଭଞ୍ଜା। ଓ ମାମୁ, ମତେ ପାଇ ଟିକେ କର। କାଁ ହେଲା? ପାଇ ଟିକେ କର। ହେ, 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 ତୋର ବୁଆ ଖାଇବାକେ ଦେଇଛେ ନି ପାଇ କରମି। ମୁଇଁ ପରେ ତୁମର ଭଞ୍ଜା ମାମୁ। ଆହା, ଦେଖି ଚନ୍ଦ୍ରସେନା ହେଲା ଚକିତ, ସାକ୍ଷାତେ ଦେଖିଲା ଯଶୋଦା ସୁତ। ମନେ ବିଚାରିଲା ଧର୍ମ ରଖିଲା, ହେଲେ ଅପୁତ୍ରିକ ପୁତ୍ର ବାର ବଞ୍ଚିଲା, ବୋଲି ନ ହେଲେ ମୌନ। ବୋଲେ ଭାନୁ ସୁତା ଖୋଜୁଥିବେ ମାତା ପ୍ରାଣନାଥ, ପ୍ରାଣନାଥ, ନେଇ ଛାଡ଼ ନନ୍ଦ ନାଥ। ଏ କାହ୍ନୁମଲ କାହିଁ ଦାଇଥେ, ଏ କାହ୍ନୁମଲ କାହିଁ ଦାଇଥେ, ଆଲ୍ କିଏ ଦେଖିଥ କାଁ କହିଦେ ମତେ, ଏ କାହ୍ନୁମଲ କାହିଁ ଦାଇଥେ। ଆଜି ପୂଜମି ତୋର କାହ୍ନୁକେ। ଏ କାହ୍ନୁମଲ କାହିଁ ଦାଇଥେ। ଲେଟ୍ରିନ୍ ଭିତରକେ ଯାଇଛେ, ହେତାକେ। ଏ କାହ୍ନୁମଲ କାହିଁ ଦାଇଥେ, କିଏ ଦେଖିଛ କହ ଗୋ ମତେ, ଏ କାହ୍ନୁମଲ କିଏ ଯାଇଛେ। ହେ କାହ୍ନୁମଲ କାହିଁ ଯାଇଛେ, ଆର୍ କିଏ ଦେଖିଛ କହିଦେ ମତେ, କାହ୍ନୁମଲ କିଏ ଦେ, କାହ୍ନୁମଲ କାହିଁ ଯାଇଛେ, ଯେ ଦେଖିଛ କହିଦେ ମତେ, କାହ୍ନୁମଲ କିଏ ଦେଖି, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ। ଆର୍ ଚନା ମୁଗଫଲି ଦେମି ପେଟେ, କାହ୍ନୁମଲ କାହିଁ ଯାଇଛେ। ଆର୍ କିଏ ଦେଖିଛ କହ ଗୋ ମତେ, କାହ୍ନୁମଲ କାହିଁ ଯାଇଛେ। ଆର୍ କିଏ ଦେଖିଛ କହ ଗୋ ମତେ, କାହ୍ନୁମଲ କାହିଁ ଯାଇଛେ। ନାଲେ ବାବୁ ତୁଥନଲେ। ଏ ବାବୁ, କୁଥଲ। ଓ ଭଞ୍ଜା। ଏ କୁଥଲ। ଯଦି ତୁମେ ବି ଆସଲ ଭଞ୍ଜା। ନାଲେ ବାବୁ ତୁଥନଲେ। ମୁଇଁ ଏ ବାବୁ ତୁଥଲ। ତୁମର ଭଞ୍ଜା ବୋଲି ନାଇଁ କହେ ତ। ନାଲେ ବାବୁ ତୁଥଲ। ହେ ଜନାର୍ଦ୍ଦନ, ହେ ମାୟାଧର, ହେ ଜଗତ କର୍ତ୍ତା, ହେ ଜଗତର ନାଥ ଜଗନ୍ନାଥ, ଏତ୍କି କଥାଟେ ତମକୁ କହିଦେଲି ଭଞ୍ଜା, ଯେ ମତେ କାଣା ପାପ ଲାଗବା କି ପୁଣ୍ୟ ହେମି ଯେ ମୁଇଁ ନାଇଁ ଜାନବା। ଯେ ଭଞ୍ଜା, ତୁମର ହେ ପାହାଧିଲ ଟିକେ ଦେଲେ ମୁଇଁ ତରି ଯାତି। ଆଇ। ଗୋପୀନାଥ ହେ ଗୋପୀନାଥ, ଗୋପୀନାଥ। ଏ ବାଟୁଥିଲ ରେ। ଚରଣର ଧୂଳା ମାଖିବି। ଏଲେ ଆମର କୃଷ୍ଣଟା ମାଥୁଛେ। ଗୋପୀନାଥ ହେ ଗୋପୀନାଥ, ଗୋପୀନାଥ, ଚରଣର ଧୂଳା ମାଖିବି। ଅଶେଷ ଜନ୍ମର ପାପ ହେ, ଅଶେଷ ଜନ୍ମର ପାପ, ଅଶେଷ ଜନ୍ମର ପାପ ମିଟାଇ ଦେବି। ଚରଣର, ଚରଣର, ଚରଣର ଧୂଳା ମାଖିବି। ଗୋପୀନାଥ ହେ ଗୋପୀନାଥ, ଗୋପୀନାଥ, ଚରଣର ଧୂଳା ମାଖିବି। ଭଞ୍ଜା, ଘରକେ ଯିମା ବା। ଆହା, ଚନ୍ଦ୍ରସେନା କାଖ କରି କୃଷ୍ଣଙ୍କୁ ହେନ୍ତି ପାଇ ହେଲେ ମୁଇଁ। ରୋକ ରେ। ହେନ୍ତା ପାଇ ହେଲେ ନାଇଁ। ଜାନୁଛ ମୁଇଁ ବୁଢ଼ା ବୁଢ଼ୀ ଲୋକ୍, ହେନ୍ତା ପାଇ ହେଲେ ନାଇଁ। ମୁଇଁ ଏକ, ଦୁଇ, ତିନ୍ କରମି, ଆସିକରି ପାଇ ହେବ ବଲେ ମୁଇଁ ପାରମି, ନାହେଲେ ନାଇଁ ପାରେ। ଠିକ୍ ଅଛେ? ଥୋଇଲି। ଏକ, ଦେଢ଼, ଦେଢ଼ ହେଇଛି। ଦୁଇ, ଦୁଇ, ଭଞ୍ଜା, ତିନ୍, ତିନ୍, ପାପ। ମଲି ରେ, ଏ ମଲି ରେ, ଏ ଉଠା ରେ ମତେ, ଏ ବୁଆ ଗୋ। ଶଶୁର ମାରବା, ମାରବା, ମାରବା। ନାଇଁ ପାରବୁ, ହେନ୍ତା କରି ଫିକି ହେସ। କେତେ ପାଉଁଛ ଅଛେ, ପାଉଁଛ ମାରିକି ଚଢ଼ ତାଗନି ଗଛକେ। ମାମୁ, ତମେ ଗନ୍ତି ଭୁଲ କରିଦେଲ। ମାମୁକୁ ଭଣଜା ମାରିବେ ଆର୍ ମାଇକୁ ଭଣଜା ରଖିବେ। ଇ କଥା ଧରୁଛୁ ତ ମନେ? ହେନ୍ତା କରି ନାଇଁ। ନାଇଁ ମାମୁ। ଆସ ଯିମା, ଚାଲି ଚାଲି ଯିମା। ତମେ ଗନ୍ତି ଭୁଲ କଲ ବୋଲି ଏନ୍ତା ହେଲା। ଆହା, ଚନ୍ଦ୍ରସେନା କାଖ କରି କୃଷ୍ଣଙ୍କୁ ସଧୀରେ ଚଲିଲେ ନନ୍ଦପୁରକୁ, ନିଦ୍ରା ତେଜି ନନ୍ଦରାଣୀ। ନ ଦେଖି କୃଷ୍ଣଙ୍କୁ ପୁଛନ୍ତି ଗୋପୀଙ୍କୁ। ଗୋପୀଏ ଲୋ ଗୋପୀଏ, କେ ନୀଲ ନେଲ ମୋ ନୀଲମଣି ରେ ଗୋପୀଏ। ଅଗୋ ନାନୀ! କିଏ ଲେ ଲଲୁଛେ କୁଲିଆ ଦଗଲ ଗୁଟେ ଇଆଡ଼େ ନାନୀ, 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 ନାନୀ ବୋଲୁଛେ? ନାନୀ! ନାନୀ ଗୋ, ମୁଇଁ ତୋର ଚନ୍ଦ୍ରସେନା ଭାଇ ଗୋ, ଜୁହାର କରୁଛେଁ। ଏ ବା, ଭଲେ ଥା ଲେ, ଭଲେ ଥା, ବୁଲା ହେଇଥା ଲେ ଆଉ। ଏ ଆଉ, ତୋର ଭନ୍ଦାକେ ଦେଖଲୁ କାଁ? ଦେଖ ତ, ବାଘ ଧଲା ବସି ନିଜର ପୁଅ ହେଲେ ବିଲୁଲେ। ଆର୍ କାଣା? ଦେଖ ତ, ଥୁଇଲା କତୁ ଉଠିକରି ପଲେଇ ଆଇଛେ। ଥୁଇଲା ଖତୁ? ଥୁଇଲା ଖତୁ, ଇଟା ମୁଇଁ ଥୁଇତେ ଥେତା ଥେ ଥୁଇଛେ। ଥୁଇଲା ଖତୁ ଉଠିକରି ପଲେଇ ଆଇଛେ। ଦେଖ ତ, ମୁଇଁ ନୁଲୁଛେଁ, ଗାଁ ଥାଲା ନୁନି ନି ପାଉଛେଁ ତୋର। ନାନୀ ଗୋ, ଯଦି ତୁଇ ଜନମ ଜାତ କରିଥିତୁ ଚିଆଁତା ଟିକେ। ଆର୍ ତୋର ବୁଆ ଜନମ କଲିଛେ, ମୁଇଁ ତ ଜନମ ନାଇଁ କରି। କେନ୍ ଗୁଟେ ବେଟି ଆନିଛୁ? ହଏ, ମୁଇଁ ପଲେ ବେଟି ଆନିଛେଁ, ଦେଖ ଲେ, ମୁଇଁ ପଲେ ବେଟି ଆନିଛେଁ। କାର ହଗଲାଟା, ମୁତଲାଟା କି ଉଗଲାଟା ଗୁଟେ ଧରି ଆଇଛୁ। ହଏ, ହଏ। ଆର୍ ମୋର୍ ପୁଅ ବୋଲୁଛୁ, ଚାହିଁ ଯାଉ, ତୋର କାଁ ଯାଉଛେ ଗୋ ନାନୀ? ହେ, ହେ। ଯଦି ତୁଇ ଜନମ କରିଥିତୁ କାନ ଚେଇଥିତା। ତୁଇ କଥା ବୋଲି କଥା କହୁଛୁ କାଁ ଲେ, ଆଉ ଇଟା ମତେ? ତୁଇ କଥା ବୋଲି କଥା କହୁଛୁ କାଁ? ମୋର୍ ଘରକେ ଯାଇଥିଲା ମୋର୍ ଭଞ୍ଜା। ମାମୁ ବୋଲିକିରି ସହି ଦେଲି। ତୋର୍ ଘରକେ ଯାଇଥିଲା? ମୋର୍ ଘରକେ ଯାଇଥିଲା, ମାମୁ ବୋଲିକିରି ସହି ଦେଲି ନାନୀ। କାଣା ରେ ଭାଇ କହେମି? ଖାଏଲା ତ ଖାଏଲା, ମୋର୍ ଖାଏଲା ଖୁର୍ଦି ଗୁଟେ ନେଡ଼ ଛାଡ଼ି ଦେଇଛେ। ଥୋ, ଥୋ, ତେନେ ତଥା କହୁଛେ ମୋର୍ ଭାଇ ଦେ। ଅଲଗା କାଲ ଖୁଲିଲେ ତ ନାଇଁ ହଗି, ତୋର୍ ଖୁଲିଲେ ହଗିତେ। ଇ ଛୁଆ ପିଲା କେନ ଭଲ୍, ଘୁମୁତ ବି ଭଲ୍। ତୋର୍ ଖୁରି ରାନ୍ ତ ମିଲେ ଟେ ଛାଡ଼ସି, ତୁଇ କେନ୍ତା ହଁ ବୋଲବୁ ଯେ? ଅତପତିଆ କରି ବୁଢ଼ା ମୁନୁଷ ଗୁଟେ ଆର୍ ଛୁଆ ପିଲା ଗୁଟେ ସମାନ ହେବା। ଏ ଦେ ତୋର୍ ପୁଅକେ ପାଏଲୁ ଆର୍ ମନା। ନା ରେ ବାବୁ। ତୁଇ ତେତେ ବେଲୁ ଉଠି ଆସିଛୁ, ମୁଇଁ ତେ ତତେ ଯାଁ ଥାଲା ନୁରୁଛେଁ ଦେଖ ତ। ହାଁ? ଆ ତ ଇଆଡ଼େ ଆ, ଆ ଇଆଡ଼େ ଦେ ତ ବାଲି ଦେ, ଦେ ତି, ଦେ ତତେ। ତୋର ବାଲି ଦେ ତତେ ଦେ ତୁଇ। ଏ ବାବୁ, ମୋର୍ ଭଞ୍ଜାକେ ପିଟା ମରା ନାଇଁ କର। ନାନୀ, ମୁଇଁ ଗଲେ ପଛେ ମୋର୍ ଭଞ୍ଜା ଟଣ୍ଟିଟା ଚିପି ଦେବୁ ମୋର୍ ପଛେ। ମୁଇଁ ଥିବାର ତ ମୋର୍ ଭଞ୍ଜାକେ କଥା ବଲି ଦେଖ ତ, ଦେଖ, ଉଠ, ଉଠ କହେମି, ଉଠ। ନାଇଁ। ଏ ସମୟେ ଚନ୍ଦ୍ରସେନା ମିଲିଲେ, କୃଷ୍ଣଙ୍କୁ ଦେଇ ନମସ୍କାର କଲେ। ଯଶୋଦା କୃଷ୍ଣଙ୍କୁ ବସାଇ କୋଳେ, କ୍ଷୀର ଖୁଆଇ ମୁଖେ ଚୁମ୍ବ ଦେଇ, ଦୋଳି ଗୀତ ଗାଇ ମନରଞ୍ଜାଇ, କହେ ବଦନା ଧରିଣ। ରାଧା ଦାମୋଦର ଯୋଡ଼ିବେନି କର ସୁଜନେ, ସାଧୁ ଜନେ, ଯୁଗଳ ହେଲା ସମ୍ପୂର୍ଣ୍ଣ ହେ ସୁଜନେ। କେନ୍ଟା ଫେର୍ ଉହ୍ଲାମି? ଆର୍ ଉହ୍ଲା ରେ ବେଟା। ବୋଇଲେ କେଣେ ସେଟା ପାଏନ୍ ଅଛେ ଯେ ଖୁଲାମି। କେନ୍ଟା? ଓ, ତମର ଇଟା। ଭାର୍ ଉହ୍ଲା। ହଁ, ଉହ୍ଲା, ଉହ୍ଲା। ଉହ୍ଲାମି। ହଁ। କେନ୍‌କେ ଆଇଲି ରେ ବାବୁ? ହୋଏ, ହୋଏ। ହଁ, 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 ହଁ। ଯାହା ବି ହଉ। ଯେ ସବୁ ଭଲ୍ ଭଲ୍? ସବୁ ଭଲ ଭଲ। ବନେ ବନେ? ବନେ ବନେ। ଘର ଦୁଆର କେନ୍ତା? ଏ ବୁଆ, ଯେତେବେଲେ ଦେଖଲେ ଖାଲି ଭଲ ଭଲ। ସମିଆ ହେଇଛେ କାଣା? ସମିଆ ହେଇଛେ, ସକାଲ ପାଇଛେ। ସକାଲ ପାଇଛେ। ପହ ପହ ହେଇ ଆସଲାନ। ପହ ପହ। ଇ ସମିଆକେ ଦରକାର କାଣା ରେ ବାବୁ? ପିଲା। ହଁ? ପରଭାତି। ଚୁପ୍! ତୋର ବୁଆର ମଦ ଭାଟି। କେନ୍ ମଦ ଭାଟି ରେ? ମଦ ଭାଟି ବୋଲଛୁ? କାଣା କହିଲୁ? ମଦ ଭାଟି ନାଇଁ ବାବୁ। ତୁଇ କେନେ ତେଲ୍ ଦେସୁ? ନାକେ। ହେତୁ ଲାଗି ନାଇଁ ଶୁନବାର୍। ଯେ ପରଭାତି, ପରଭାତି। ପରଭାତି ବୋଲୁଛୁ? ହଁ। ଏ ବା ଗାଉଥିଲି। ଯେତେବେଲେ ତୋର ବୁଆ ମୁଇଁ ସାଙ୍ଗ ହେଇଥିଲୁ, ହେ ଟାଇମ୍‌କେ ଗାଉଥିଲି ରେ ବାବୁ। ଓ ବୋଇଲେ ମୋର୍ ବୁଆ ତୁଇ? ନାଇଁ ବୋ, ତୋର ବାର ସାଙ୍ଗେ ଯେତେବେଲେ ଗୁଟେ ସାଙ୍ଗେ ସାଙ୍ଗ ହେଇଥିଲୁ, ହଁ, ହଁ, ହଁ। ହେ ସମୟକେ ତୁଇ ତ ସାନଟେ ଥିଲୁ। ହଁ, ମୁଇଁ। ଆଚ୍ଛା, ଯେହେତୁ କହୁଛୁ, ଗାଏମା, ହଁ। ତୋର ଟେକ୍ସୁ ଟିକେ ଧର। କାଣା? ଟେକ୍ସୁ। ତୋର ସାନଟାକେ ଧର ବୋଲଛେ। ମା ଯଶୋଦା ଇ ଟାଇମ୍‌କେ ଉଠଉଥିଲେ କୃଷ୍ଣଙ୍କୁ, କିପରି ଭାବରେ ଉଠଉଥିଲେ? ଶ୍ରୀ ହରି ହରି ତଂ ସର୍ବଭୂତଂ ମାୟା ପ୍ରକଟିତଂ ବିରଚିତଂ କୃପା ପାଷାଣୋଦ୍ଧାରିତଂ ନମାମି ଶଙ୍ଖ ଚକ୍ର ଗଦା ପଦ୍ମଂ ହେ ବୈକୁଣ୍ଠ ବିହାରୀ ନମଃ। ଆଚ୍ଛା, ଆଚ୍ଛା। କିପରି ଭାବରେ ଉଠଉଥିଲେ? ନିଦ୍ରାରୁ ଉଠ ହେ ଗୋବିନ୍ଦ, ଯଶୋମତୀ ଡାକନ୍ତି, ଯଶୋମତୀ ଡାକନ୍ତି। କାକ କୋକିଳ ରାବ ଦେଲେଣି ବା ନିଶି ହେଲା ପାହାନ୍ତି। ସଙ୍ଗେ ବ୍ରଜସୁତ ଅଇଲେ, ରଖି ଯିବା ଗୋ ଧନ, ରଖି ଯିବା ଗୋ ଧନ। ସର ଲବଣୀ ଘୃତ ଦେବୀ ରେ, ଉଠ, ଉଠ ମୋ ଧନ। ପଙ୍କଜ ମୁଖ ତୋ ପଖାଳ, ଘେନି ସୁବାସ ପାଣି, ଘେନି ସୁବାସ ପାଣି। ପିନ୍ଧାଇବି ଝିନ ପତନି ବା କେଶେ ବାନ୍ଧିବି ବେଣୀ। କଣ୍ଠେ କଣ୍ଠି ମାଳ ହରିଡ଼ା, ହସ୍ତେ ଦେବି କଙ୍କଣ, ହସ୍ତେ ଦେବି କଙ୍କଣ। କଣ୍ଠେ କଣ୍ଠି ମାଳ ହରିଡ଼ା, ହସ୍ତେ ଦେବି କଙ୍କଣ, ହସ୍ତେ ଦେବି କଙ୍କଣ। ରଘୁ ଅରକ୍ଷିତ ଭଣିଲେ କୃଷ୍ଣ ପାଦେ ଶରଣ। ଏହିପରି ଭାବରେ ଭକ୍ତି ଲାଗୁଥାଉ ବାଲ ନନ୍ଦ ଗୋପାଳ। ଏଇ ଗ୍ରାମବାସୀର ମଙ୍ଗଳ ହେଉ ବାଲ ନନ୍ଦ ଗୋପାଳ। ଦର୍ଶକ ଦର୍ଶିକା, ଆବାଲ୍ୟ ବୃଦ୍ଧ ବନିତା ସମସ୍ତଙ୍କର କଲ୍ୟାଣ ଅସ୍ତୁ ହେଉ ବାଲ ନନ୍ଦ ଗୋପାଳ। ହରି ବୋଲ। ଆମର ଯେନ୍ ୟୁଟ୍ୟୁବର ଭାଇମାନେ ଅଛନ୍, ତାଙ୍କର ବି ସବୁବେଲେ ମନସ୍କାମନା ପୂର୍ଣ୍ଣ ହେଉ। ଏହିପରି ୟୁଟ୍ୟୁବ ଆଗେଇ ଆଗେଇ ଚାଲୁ ଆନନ୍ଦ ଗେଙ୍ଗ୍ୱାର। ଯେତ୍କି ବି ୟୁଟ୍ୟୁବ ଅଛେ, ସବକରଟା ଆଗକେ ଆଗକେ ଦବଡ଼ୁ ବୋଲ। ଆନନ୍ଦ ଗେଙ୍ଗ୍ୱାର ହରି ହରି ବୋଲ। ବୋଲ। ଏ ବାବୁ, ଘରକେ ଯିମା। ଯିମା। ଚାଲ ଯିମା। ଯିମା। ଚାଲ ଧର ପରଟା। ହେ ବୁଆ ଖନ୍ଦେ ମୋର ଗୁରସ ଭାର। ଇଟା ଟ୍ୟୁନିଂ କହବା ମାଷ୍ଟରେ। ଇଟା ଟ୍ୟୁନିଂ। ଇଟା ହେଉଛେ ଲଟକନା କ୍ୟାସେଟର ଆହା ମୋର ଗୁଭା ମନ୍ଦାର ସୁର। ଇଟା ସୁଶୀଲ ମିଶ୍ରର ଚ୍ୟାଲେଞ୍ଜ ଆଏ। କାଣା, କାଣା? ଇ ଗୁଭା ମନ୍ଦାର ସୁର ପଡ଼ବା। ବୋଲେ ତାର ଆହା ମୋର ଗୁଭା ମନ୍ଦାର ଟ୍ୟୁନିଂ କହବା। 3 ଲବଲା, 3 ଲବଲା, ଟମ୍, ଟମ୍। 3 ଲବଲା, 3 ଲବଲା, ଟମ୍। ହଁ, ଚୁବା।